ନମସ୍କାର, ମୁଇଁ ଝୁନୁ ଆପଣମାନକେ ଝୁନୁ ହୋମ୍ କିଚେନ୍ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। ଆଉ ଆଜି ମୁଇଁ ଆପଣମାନକେ ଜହ୍ନିର ଦୁଇଟା ରେସିପି ମୁଇଁ ସେୟାର କରିବି। ଜହ୍ନି ଏବେ ଆମକେ ମାର୍କେଟରେ ବହୁତ ଇଜିଲି ମିଲିଯିବା, ବଜାରକେ ଆମକେ ଗଲେ ଜହ୍ନି ଆମକେ ମିଲିଯିବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର ଜହ୍ନିର ରେସିପି। ଜହ୍ନିର ଆଜି ରେସିପିଟା ବହୁତ ଇଜି ଅଛେ ଆଉ ବହୁତ ସିମ୍ପଲ୍ ଅଛେ, ଆପଣମାନେ ଇଜିଲି କରିପାରବେ। ତ ଜରୁର ଟ୍ରାଏଲ୍ କରବେ ଫ୍ରେଣ୍ଡସ୍ କରିକି, ଆଉ ମତେ କମେଣ୍ଟରେ ବତାବେ ଆଜି ରେସିପି ଆପଣମାନକେ କେନ୍ତା ହେଲା। ତ ଦେଖୁନ୍, ତାକେ ଆମେ ଷ୍ଟାର୍ଟ କର୍ମା। ଜହ୍ନିର କିଛି ସବଜି ବନାବାର ଆଗରୁ ଆମେ ତାର୍ ଛାଲିକେ ଆମେ ସଫା କରିକି ତାକେ ପକେଇ ଦେସୁଁ। ଲେକିନ୍ ଆଜି ଆମେ ତାର୍ ଛାଲିକେ ଆମେ ଆଉ ନାଇଁ ପକଉନ, ତାର୍ ଛାଲିରେ ହିଁ ଆମେ ଗୁଟେ ରେସିପି ବନିଯିବା ଆମର୍। ତ ଛାଲିରେ ଆମେ ଆଜି ବନାମା ଫ୍ରେଣ୍ଡସ୍, ଚଟନି ବନାମା। ତ ମୁଇଁ ଫାର୍ଷ୍ଟ ଆପଣମାନକେ ଚଟନିର ରେସିପିଟା ସେୟାର କରିବି, ତାର୍ ବାଦ ଫେର୍ ଜହ୍ନିର ମୁଇଁ ବତାବି। ତ ଫାର୍ଷ୍ଟ ତ ଆମେ ଜହ୍ନିକେ ଆମେ ତାର୍ ଛିଲି ଦେମା ତାହାକେ, ଆଉ ତାର୍ ଛାଲି ମାନକେ ଭଲକି ଆମେ ତାକେ ଛିଲିକି ତାକେ ଏକଠା କର୍ମା। ଆପଣମାନେ ଦେଖିପାରୁଥିବେ ମୁଇଁ କେନ୍ତା ମୁଇଁ ଜହ୍ନିକେ ମୁଇଁ ତାର୍ ଛିଲୁଛେଁ। ତ ଆମକେ ଇ ପ୍ରକାରରେ ହିଁ ତାକେ ପୁରା ଭଲ୍ ଭାବରେ ତାର୍ ଛାଲିକେ ଆମକେ ଛିଲିକି ବାହାର କରବାର ଅଛେ। ଆଉ ଦେଖୁନ୍, ମୁଇଁ ତାର୍ ସବୁ ଛାଲି ମୁଇଁ ବାହାର କରିଦେଲିନ। ତ ଏବେ ଆମେ ଛାଲି ମାନକେ ଭଲକି ଗୁଟେ ସଫା ଜାଗାରେ ତାକେ ନେଇକି ତାକେ ଆମେ ଭଲ୍ ଭାବରେ ତାକେ ଆମେ ଧୋଇମା। ଆଉ ଦେଖୁନ୍, ମୁଇଁ ପାନିରେ ତାକେ ଦେଇ ଦେଇଛେଁ, ତାକେ 2 ମିନିଟ୍ ଲାଗି ତାକେ ଛାଡ଼ିକି ଆମେ ତାକେ ଭଲକି ତାକେ ଧୋଇକି ଆମେ ବାହାର କରିଦେମା। ଛାଲି ମାନକେ ଧୋଇକି ତାକେ ଆମେ ଗୁଟେ ସାଇଡ୍ରେ ରଖମା। ଆଉ ଆମେ ଯେନ୍ତା ଛାଲି ଯେନ୍ ଚତରେଇକି ଯେନ୍ ରଖିଥିଲା ଜହ୍ନିକେ, ଏବେ ଆମେ ତାକେ କଟ୍ କର୍ମା। ଆପଣମାନେ ଦେଖିପାରୁଥିବେ ଫ୍ରେଣ୍ଡସ୍, ମୁଇଁ ଜହ୍ନିକେ କେନ୍ ଟାଇପ୍ରେ ତାକେ ମୁଇଁ କଟ୍ କରୁଛେଁ। ଆଉ ଇଟା ମୁଇଁ ବସ୍ ଗୁଟେ ଜହ୍ନିର ହିଁ ମୁଇଁ ଇଟା ବନଉଛେଁ। ତାର୍ ଛାଲିକେ ବି ମୁଇଁ ସଫା କରିକି ରଖିଦେଲି, ଆଉ ଜହ୍ନିକେ ବି ମୁଇଁ ଏବେ କଟ୍ କରିକି ତାକେ ରଖିଦେଲି। ଏବେ ଆମର୍ ଜହ୍ନିରେ ବି ଗୁଟେ ରେସିପି ବନବା, ଆଉ ତାର୍ ଛାଲିରେ ବି ଗୁଟେ ରେସିପି ବନବା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଲେସୁନ୍କେ ବି ଇନେ ମୁଇଁ ଚତରେଇକି ମୁଇଁ ରେଡ଼ି ରଖୁଛେଁ। ଆଉ ଇନେ ଦେଖୁନ୍, ମୁଇଁ କଢ଼େଇ ମୁଇଁ ବସେଇଦେଲିନେ, ଗୁଟେ ଛୋଟିଆ କଢ଼େଇଟେ ମୁଇଁ ବସେଇଛେଁ ଏଟା। ଆଉ ସେଥିରେ ନେଇଛେଁ ମୁଇଁ ଛୋଟ 1 ଚାମଚ ମୁଇଁ ତେଲ ନେଇଛେଁ। ଆଉ ଇନେ ଦେଖୁନ୍, ଆମେ ଯେନ୍ ଛାଲି ମାନକେ ତାର୍ ଯେନ୍ ବାହାର କରିକି ଯେନ୍ ରଖିଥିଲା, ସେଟାକେ ଆମେ କଢ଼ାଇରେ ଦେଇଦେମା ଆଉ ତାକେ ଆମେ ଟିକେ ହାଲକା ତାର୍ କଞ୍ଚାପନ ଯିବାର ତକ୍ ତାକେ ଆମେ ଭାଜମା। ଆମକେ ତାର୍ ଛାଲିକେ ଲଗାତାର ହିଁ 2-3 ମିନିଟ୍ ଲାଗି ତାକେ ଭାଜବାର ଅଛେ। ଆଉ ଆପଣ ଯଦି ଚାହେଁବେ ହେଲେ ଇନେ ଲୁଣର ବି ୟୁଜ୍ କରିପାରବେ ୟା ଫିର୍ ପରେ ବି ୟୁଜ୍ କରିପାରବେ। ଆଉ ଇନେ ମୁଇଁ ଲୁଣ ଟିକେ ମୁଇଁ ଦେଇଛେଁ ଫ୍ରେଣ୍ଡସ୍, ଆଉ ଲୁଣ ଦେଇକରି ତାକେ ଫିର୍ ସେ ତାକେ ଆମେ ଟିକେ ବାଗିର୍ ଭାଜି ନେମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଜହ୍ନିର ଛାଲିଟା ଭାଜି ହେଇଗଲାନ, ତାକେ ଆମେ ଏବେ ଗୁଟେ ଅଲଗା ଜାଗାରେ ତାକେ ଆମେ ବାହାର କରିକି ତାକେ ଆମେ ଥଣ୍ଡା କରିନେମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଗୁଟେ ଗ୍ରାଇଣ୍ଡର ଜାର୍ ନେଇଛେଁ। ଯେନ୍ତା କି ମୁଇଁ ଆପଣମାନକେ କହିଥିଲି, ଛାଲିରେ ଆମର୍ ଚଟନି ବନବା, ତ ତାର୍ ଲାଗି ଗ୍ରାଇଣ୍ଡର ଜାର୍ ନିଆ ହେଇଛେ। ତ ଗ୍ରାଇଣ୍ଡର ଜାର୍ରେ ଯେନ୍ ଥଣ୍ଡା କରିକି ଯେନ୍ ଥିଲା ଆମର୍ ଜହ୍ନି ଛାଲିକେ, ସେଟାକେ ଆମେ ଦେଇଦେମା। ଆଉ ଇନେ ଦେଖୁନ୍, ମୁଇଁ ଲେସୁନ୍ ପାଞ୍ଚ ଛଅ କୁଳି ମୁଇଁ ଦେଇଛେଁ। ଆଉ ଇନେ ମୁଇଁ କଞ୍ଚା ଲଙ୍କା ତିନିଟା ଦେଇଛେଁ, ଆପଣମାନେ ଆପଣଙ୍କର ସ୍ୱାଦ ହିସାବରେ ଦେଇପାରବେ। ଆଉ ଇନେ ମୁଇଁ ଦେଇଛେଁ ଫ୍ରେଣ୍ଡସ୍, ଆମୁଲ ଦେଇଛେଁ। ଆପଣମାନଙ୍କର ପାଖେ ଯଦି ନି ନହେଲେ ଆପଣ ଆମଚୁର ପାଉଡରର ୟୁଜ୍ କରିପାରବେ ୟା ଫିର୍ କେନ୍ସି ଖଟାଇର ୟୁଜ୍ କରିପାରବେ। ଆଉ ଇନେ ମୁଇଁ ନେଇଛେଁ ଅଦା ନେଇଛେଁ, ଅଦା କହିଲେ ଆମଦା ନେଇଛେଁ। ଆପଣମାନଙ୍କର ପାଖେ ଯଦି ନି ନହେଲେ ଆପଣମାନେ ସ୍କିପ୍ କରିପାରବେ। ଆଉ ସେଥିରେ ଟିକେ ଆମେ ପାନି ଟିକେ ଆଡ୍ କର୍ମା ଆଉ ତାକେ ଆମେ ଭଲକି ଗୋଟେ ଫାଇନ୍ ପେଷ୍ଟ ତାର ଆମେ ବନାମା। ଆଉ ଇନେ ଫ୍ରେଣ୍ଡସ୍, ମୁଇଁ ଲୁଣର ୟୁଜ୍ ନି କରିଥାଇ, ଆପଣମାନେ ଲୁଣ ଯଦି ଦରକାର ବେଲେ ଦେଇପାରବେ। ଆମେ ଯେତେବେଲେ ତାର୍ ଛାଲି ଭାଜୁଥିଲା ସେତେବେଲେ ମୁଇଁ ଲୁଣ ଦେଇଥିଲି, ସେଥିଲାଗି ମୁଇଁ ନି ଦେଇ। ଆଉ ଇନେ ଦେଖୁନ୍, ଗୋଟେ ବଢ଼ିଆ ପେଷ୍ଟଟେ ଗୋଟେ ଆମର ରେଡ଼ି ହେଇଯାଇଛେ। ବହୁତ ବଢ଼ିଆ ମାନେ ତାର୍ ଚଟନିର ତାର୍ ଫ୍ଲେଭରଟା ଆଇଛେ, ତାର୍ କଲରଟା ଆଇଛେ। ଜରୁର ଆପଣମାନେ ଟ୍ରାଏଲ୍ କରବେ ଫ୍ରେଣ୍ଡସ୍। ଦେଖବାର୍ ଲାଗି ଯେତ୍କି ସିମ୍ପଲ୍ ଅଛେ, ହେତ୍କି ଟେଷ୍ଟ ବି ଅଛେ ଫ୍ରେଣ୍ଡସ୍। ଆଉ ଏବେ ଦେଖୁନ୍, ଆମେ ଯେନ୍ ଜହ୍ନିଟେ ଯେନ୍ କାଟିକି ଯେନ୍ ରଖିଥିଲା, ଏବେ ଆମେ ତାର୍ ରେସିପି ବନାମା। ତ ତାର୍ ଲାଗି ଇନେ ଦେଖୁନ୍, ମୁଇଁ କଢ଼େଇ ବସେଇଦେଲିନ, ଆଉ ଇନେ ମୁଇଁ ଛୋଟ 2 ଚାମଚ ମୁଇଁ ତେଲ ନେଇଛେଁ। ଆମର୍ ତେଲ ଗରମ ହେଇ ସାରିଲା ପରେ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଛୋଟ 1 ଚାମଚ ମୁଇଁ ସୋରଷ ନେଇଛେଁ। ଆଉ ସୋରଷ ଫୁଟି ସାରିଲା ପରେ ଇନେ ମୁଇଁ କଞ୍ଚା ଲଙ୍କା ନେଇଛେଁ। କଞ୍ଚା ଲଙ୍କା ମୁଇଁ ତିନିଟା ନେଇଛେଁ, ଯେନ୍ଟା କି ମୁଇଁ ଲମ୍ବା ଆକାରେ ତାକେ ପିସ୍ରେ ମୁଇଁ କାଟି ଦେଇଛେଁ। ଆଉ ଇନେ ମୁଇଁ ଲସୁନକେ ଛୋଟ ଛୋଟ ପିସେସ୍ରେ କାଟିକେ ମୁଇଁ ଦେଇଛେଁ। ଆଉ ଇ ସବୁକେ ଟିକେ ହାଲକା ଆମେ ତାକେ ଭାଜି ଦେମା, ଟିକେ ଗୋଲ୍ଡେନ୍ କଲର୍ ହେବାର ତକ୍ ତାକେ ଆମେ ଭାଜି ଦେମା। ଆଉ ଆଜିର ଇ ରେସିପିଟା ଫ୍ରେଣ୍ଡସ୍ ବହୁତ ସିମ୍ପଲ୍ ଅଛେ ଆଉ ବହୁତ ଇଜି ଅଛେ, ମାନେ କି ପୁରା ନର୍ମାଲି ଆକାରରେ ହିଁ ତାକେ କରାହେବା, ଲେକିନ୍ ସେ ନର୍ମାଲି ଆଉ ସିମ୍ପଲ୍ରେ ହିଁ ତାର୍ ଟେଷ୍ଟଟା ବହୁତ ବଢ଼ିଆ ଆଏସି। ଆଉ ଦେଖୁନ୍, ଆମର୍ ଲେସୁନ୍ ଇନେ ଭାଜି ହେଇଗଲାନ, ଆଉ ଇନେ ମୁଇଁ ଦେଇଛେଁ ହଲ୍ଦି ଛୋଟ 1 ଚାମଚ ଦେଇଛେଁ। ଆମର୍ ତାର୍ ଜହ୍ନିର ତାର୍ କଲର୍ଟା ଭଲ୍ ଆଏବା, ହେଥିଲାଗି ମୁଇଁ ହଲ୍ଦିକେ ଆଗରୁ ଦେଇ ଦେଇଛେଁ। ଆଉ ଏବେ ଯେନ୍ ଆମେ କାଟିକି ଧୋଇକି ଯେନ୍ ରଖିଥିଲା ଜହ୍ନିକେ, ସେଟାକେ ଆମେ ଦେଇଦେମା ଏଥିରେ। ଆଉ ଆମର୍ ସ୍ୱାଦ ଅନୁସାରେ ଆମେ ଏଥିରେ ଲୁଣ ୟୁଜ୍ କର୍ମା। ଏବେ ଆମେ ସବୁକେ ଭଲ୍ ଭାବରେ ତାକେ ମିକ୍ସ କରିଦେମା। ଜହ୍ନିକେ ବି ଭଲ୍ କି ତାକେ ଆମେ ଭାଜିଦେମା, ଆଉ ତାକେ ଆମେ କିଛି ଟାଇମ୍ ଲାଗି କଭର୍ କରିଦେମା। ଆଉ ଆମର୍ ଜହ୍ନିରୁ କାଣା ନା ଫ୍ରେଣ୍ଡସ୍, ପାଣି ଅବଜର୍ବ କରିଥିସି ଜହ୍ନି, ଆଉ ଜହ୍ନିରୁ ବହୁତ ପାଣି ସେ ଛାଡ଼ସି। ତ ତାକେ ଆମେ କଭର୍ କରିକି ତାକେ କିଛି ଟାଇମ୍ ଲାଗି ଆମେ ରଖିଦେମା। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ କଭର୍ ଅଲଗାଲା ପରେ ଆମର୍ ଜହ୍ନିରୁ କେତେ ପାଣି ବାହାରିଛେ ଆଉ ଜହ୍ନିଟା ବି ଆମର୍ ଟିକେ ସିଝି ଯାଇଛେ। ଲେକିନ୍ ଜହ୍ନିକେ ଆମକେ ଭଲ୍ କି ହିଁ ତାକେ ପୁରା ସିଝାବାର୍ ଅଛେ, ମାନେ ଟିକେ ତାକେ ଯେନ୍ତା ସେଟା ନରମ୍ ହେଇଯିବା, ଟିକେ ବିର୍ଲା ଟାଇପ୍‌ର ଯେନ୍ତା ହେବା, ହେ ଟାଇପ୍‌ରେ ହିଁ ଆମକେ ତାକେ ସିଝାବାର୍ ଅଛେ। ଆଉ ପାଣିକେ ବି ତାକେ ଆମର୍ ଅଣ୍ଟାବାର୍ ଅଛେ। ତ ମୁଇଁ ତାକେ ଆଉ ଟିକେ ମୁଇଁ କଭର୍ କରିକି ତାକେ ରଖମା। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, କିଛି ଟାଇମ୍ ପରେ ମୁଇଁ କଭର୍‌କେ ଅଲଗେଇକି ଦେଖଉଛେଁ। ଲେକିନ୍ ଏବେ ପୁରା ବଢ଼ିଆ ଯେତ୍କି ଆମକେ ଦରକାର ଥିଲା ସେ ଟାଇପ୍‌ରେ ହେଇଛେ ଆଉ ପୁରା ବହୁତ ବଢ଼ିଆ ଲୁତପୁତିଆ ଆକାରରେ ହେଇଛେ। ମତେ ଇ କନସିଷ୍ଟେନ୍ସିଟା ହିଁ ତାର ଦରକାର ଥିଲା। ଆଉ ଦେଖୁନ୍ କେତେ ସୁନ୍ଦର ଆକାରରେ ପୁରା ହେଇଛେ। ତ ଇଟା ଜଷ୍ଟ ତେଲରେ ଭାଜି ହେଇକରି ହିଁ ହେଇଛେ, ଯେନ୍ଟା କି ଆପଣମାନେ ଇଟାକେ ବି ଚଟନି ବି କହିପାରନ୍ ୟା ଫିର୍ ଭଜା ଆକାରରେ ବି କହିପାରନ୍। ଆଉ ଏବେ ଆମେ ତାକେ ସର୍ଭ କରିକି ଦେଖମା। ଦେଖୁନ୍, ଆଉ ଦେଖୁନ୍ ଫ୍ରେଣ୍ଡସ୍, କେତେ ବଢ଼ିଆ ତାର ଷ୍ଟ୍ରକ୍ଚରଟା ତାର ଆଇଛେ, ଜହ୍ନିର କେତେ ସୁନ୍ଦର ଦେଖାଯାଉଛେ, ୟେଲୋ ୟେଲୋ କଲର୍ ବହୁତ ବଢ଼ିଆ ଦେଖାଯାଉଛେ। ତ ଇଟା ହେଲା ଫ୍ରେଣ୍ଡସ୍, ଆଜିର ମୋର ରେସିପି ଚଟନି ଆଉ ଜହ୍ନିର ତାର ଗୋଟେ ସବଜି। ତ ଇଟା ହେଲା ଫ୍ରେଣ୍ଡସ୍, ମୋର୍ ଜହ୍ନିର ଦୁଇଟା ରେସିପି, ଯେନ୍ଟା କି ମୁଇଁ ଆପଣମାନକେ ଦେଖାଲି। ଆଉ ଆଜି ରେସିପି ଆପଣମାନକେ କେନ୍ତା ଲାଗଲା ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡସ୍, ଆଉ ବନେଇକି ତ ଜରୁର ଦେଖବେ ଫ୍ରେଣ୍ଡସ୍। ତ ଠିକ୍ ଅଛେ, ମୁଇଁ ରହିଲି, ଫିର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୋଟେ ନ୍ୟୁ ଆଉ fresh recipe. Take care, bye.